ନମସ୍କାର, ଜୟ ମା ସମଲେଶ୍ୱରୀ। ତ କେନ୍ତା ଅଛନ୍ ଆପଣମାନେ? ତ ଆର୍ ଥରେ ସ୍ୱାଗତ କରୁଛେ ଆମର କେସିକେପିକେ। କେସିକେପିର ତ କାର ଛିଲା କାର ପୁରଲା, ଅନ୍ଧାର ରାତି ଆମେ ଟିକେ ଦୀପ ଜଲେଇ ଦେଖୁଛୁ ଆଜ୍ଞା। ତ ଚାଲୁନ୍ ଆମର କେସିକେପିକେ ଆରମ୍ଭ କର୍ମା। ତ ଆମର କେସିକେପି କରବାର କାରଣ ହଉଛେ ଆଜି ଯେ ଯେତେ ବି ପଶ୍ଚିମ ଓଡ଼ିଶାର ଲୋକ୍ ଅଛତ୍, ତାକରଟା ଛିଡ଼ିଛେ। ମାନେ ମୁଇଁ ବି ଜଣେ ପଶ୍ଚିମ ଓଡ଼ିଶାର ଲୋକ୍, ଆର୍ ଆମର ଛିଡ଼ିଛେ, ଆମର ପୁଡ଼ିଛେ। ତ କେନ୍ ଛିଡ଼ିଛେ, କେନ୍ ପୁଡ଼ିଛେ? ହଁ ଆଜ୍ଞା, ତ ଇଟା ପହେଲେ କେନ୍ ଛିଡ଼ିଛେ, କେନ୍ ପୁଡ଼ିଛେ ବୋଲେ ଇ ଭିଡିଓକେ ଟିକେ ଦେଖିନିଅ। ପହଲାର ଗୁଟେ ନୂଆ ଏପିସୋଡରେ କହେମୁ ଆମେ, ଶୁନବେ ସଭେ। ସଭେ ଦେଖବେ, ଜାନବେ ସଭେ। ଆଗକେ ଆଗକେ ଘରର ନନୀ ଦେଖ ତ କେନ୍ତା ଯାଉଛେ, ତାର କଥା ନି ଶୁନବାର ସମିଆ ଇହାଦେ ଆଇଛେ। ସଭେ ଶୁନବେ ଆମର ଭାଷାନେ ଆମର ଖବର। ଦୁନିଆ ଦେଖବା ଇହାଦେ ଆମର ଟୁକେଲ ପାୱାର। ଆମର କଲା, ଆମର ସଂସ୍କୃତି, ଆମର ସମାଜ, ଆମର ସମାଚାର। ହଁ, ଯାହାକେ ଦେଖଲ ସେ ଏକା ଛିଡ଼ିଛେ, ସେ ଏକା ପୁଡ଼ୁଛେ। କାଣା କରିଛେ ବୋଲେ ଆଜ୍ଞା, ଇ ପହେଲା ଯେତେବେଲେ ତାର ଚ୍ୟାନେଲକେ ଆରମ୍ଭ କଲା ପହରା ବୋଲିକିନା ଟୁକେଲ ପାୱାର ପରେ, ତ ଇ କାଣା କଲା କି ପଶ୍ଚିମ ଓଡ଼ିଶାର କଲା ସଂସ୍କୃତିକେ ସେ ବିକାଶ କରାବା, ଆଗକେ ଦେଖାବା, ଲୋକଲୋଚନକେ ଆନମି ବୋଲିକିନା କହେଲା। ତ ଆନୋ କି ନି ଆନୋ, ସେଟା ଭାଡ଼ ମେ ଯୋ ଆଜ୍ଞା। ହେଲେ ଇ କାଣା ଗୁଟେ କାମ ବଡ଼ଟା କରିଦେଇଛେ ଜାନିଛନ୍? ଖାଲି ନେତା ମନ୍ତ୍ରୀ ମାନକର ପଛେ ପଡ଼ିକିନା ତାକର ଭିଡିଓକେ ବନେଇଛେ। ମାନେ ହଁ, ନେତା ମନ୍ତ୍ରୀ ମାନକର ନ୍ୟୁଜ୍ ଏକା ବନୁଛେ। ଆଜି କେନ କେନ ମଲା, କେନ କାଲକେ ଜିଇଁଲା, ନେତା କେତେବେଲେ ଯାଉଛେ, ବବି ଦାସ କେତେବେଲେ ମରୁଛେ, ମନୋଜ ମିଶ୍ର କେତେବେଲେ ଉଡୁଛେ। ତ କେତେବେଲେ କେନ୍ କାମ କରୁଛେ, ଖାଲି ନେତା ଆର୍ ପାର୍ଟି ଦଲାଲ କାମ କରି ବସଲା ପହରା, ଯେନ୍ଟା କି ତାମାନେ ନେଇ କରବାର ଥିଲା। ତ ଏନ୍ତା କଲା ଯେ କିଛି କଥା ନାଇଁ ସେ, ହେଲେ ଯେତେବେଲେ ପଶ୍ଚିମ ଓଡ଼ିଶା ବାଲେ ଆନ୍ଦୋଳନ କଲେ, ନିଜର ଅଧିକାର ଲାଗି ଲଢ଼ଲେ, ହେ ଟାଇମର ଗୁଟେ ବି ନ୍ୟୁଜ୍ ପହରା ପବ୍ଲିକ ନେଇ କରି ପାରୁଛେ। ଯେତେବେଲେ ବି ଲୋକ୍ ଦୁଃଖ କଷ୍ଟରେ ଅଛତ୍, ସରକାରୀ ସେବାର ଉପଭୋଗ ନି କରି ପାରବାର୍, ସେ ଜିନିଷକେ ଲୋକଲୋଚନକେ ଆନି ନି ପାରୁଛେ। ଯେନ୍ତା ମୋର୍ ସମିଆର ଦା ଗୁଟେ ଯେନ୍ ବୁଲି ବୁଲି ଭିଡିଓ ବନଉଛନ୍, ତାକର୍ନୁ ଛୋଟ୍ ଚ୍ୟାନେଲ୍ ବାଲେ, ସେ ଯେ ଏତେ କାମ କରି ପାରୁଛନ୍ ଆର୍ ମୋର୍ ପହରା କାଁଜି ଶୁଇ ପଡ଼ିଛେ, ଇଟା ମୁଇଁ ବୁଝି ନି ପାରବାର୍। ତ ମୋର୍ ନ ତ ସବସ୍କ୍ରାଇବ୍ ହେଇକରି ଥିଲା ପହରା, ତ ମୁଇଁ ଅନସବସ୍କ୍ରାଇବ୍ କରିଦେନି। କାଁଜି ବୋଇଲେ ମୁଇଁ କାଁ କରମି, ବବି ଦାସ କାଲକେ କାଁ କରି ଆବା ଯେ, ହେଲେ ନି ହେଲେ ନେତା ମନ୍ତ୍ରୀ ମାନେ ଠକି ଏଖା ବୁଲୁଛନ୍। ତ ଆଜିର୍ କେସିକେପିଟା ଏନ ଥିଲା। ନମସ୍କାର, ଜୟ ମା ସମଲେଶ୍ୱରୀ।